ଖୁସି ଲାଗୁଛେ। ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଚମକେଇ ଦେବାର ଘଟଣାଟେ ଘଟେଇ ଦେଇଛନ୍ ଲେଡିଜ ରାମଲୀଳା ପାର୍ଟି। ଆର୍ ଇଟା ଚମକେଇ ଦେଇଛନ୍ ଯେ ଆପଣ ମାନେ ଜାନିଥିବେ, ରାମ ତାକର ଭାଇ ସୀତାକେ ବହୁ ବୋଲିଥିଲେ, ହେଲେ ଏଇ ଜାଗାରେ ରାବଣ କହୁଛେ ବହୁ। ସେନ୍ତା ବଲିଆ ଭିଡିଓ ଆପଣ ମାନେ ଟିକେ ଦେଖି ନଉନ୍, ଆର୍ ସେ ଭିଡିଓ ବିଷୟରେ କିଛି କହେମା। ତ ଭିଡିଓ ଦେଖିଲେ ଆଜ୍ଞା ମାନେ, ରାବଣ ତାକର ଲଙ୍କାରେ ସୈନ୍ୟ ସାମନ୍ତ କମ ହେଇଯାଇଥିବାରୁ ରାବଣ ଆର୍ ସୀତା ନୁଡା ଘଷୁଛନ୍। ଆର୍ ଇ ଲୋକମାନକେ ଲାଜ ଲାଗବାର କଥା ଯେ ଇ ଲୋକମାନେ ଭଗବାନ ନାଁକେ ଅପମାନ କରିଛନ୍ ଆର୍ ରାମଲୀଳାକେ ବରବାଦ କରିଦଉଛନ୍। ରାମଲୀଳା ବୋଇଲେ କାଣା ଯେ ନାଇଁ ଜାନବାର, ଆସି କରି ନାଚି ଦଉଛନ୍। ଆପଣ ମାନେ ଇ ଝିଅ ମାନେ ରାମଲୀଳା ଦେଖି କରି ଖୁସି ହଉଥିବେ, ହେଲେ ଆପଣ ମାନକେ ଟିକେ ଲାଜ ଲାଗବାର କଥା, ଏଇ ଜିନିଷକେ ବଢାବା ଦଉଛନ୍। ଆପଣ ମାନେ ହିଁ ନ ଧର୍ତ୍ତା କର୍ତ୍ତା କାଁଥି ଲାଗି ବୋଇଲେ ଆପଣ ମାନେ ଝିଅ ରାମଲୀଳା ବୋଇଲେ ଯେତେ ଟଙ୍କା ଦେଇ କରି ବି ଆନି କରି ଆପଣ ମାନର ଗାଁରେ ପ୍ରୋଗ୍ରାମ ରଖୁଛନ୍। ଆପଣ ମାନେ ଏତେ ବୁଝି ନି ପାରବାର ଯେ ଆପଣ ମାନର ଗାଁରେ ପ୍ରୋଗ୍ରାମ ରଖବାର ଆଗନୁ ପାର୍ଟିକେ କହି ପାରତେ ଯେ ଯଦି ଆପଣ ମାନେ ଇ ଭଳିଆ ଡିସ୍କୋ ଡ୍ୟାନ୍ସ ନାଚବେ ବୋଇଲେ ଆମର ପ୍ରୋଗ୍ରାମକେ ନାଇଁ ଆସ ବୋଲି ଆପଣ ମାନେ କହି ପାରତେ, ଆର୍ ଯାହାର ଫଳରେ ଭଗବାନ ନାଁକେ ଅପମାନ ନାଇଁ ହେତା କି ରାମଲୀଳା ବି ବଦନାମ ନାଇଁ ହେତା। ତ ଆପଣ ମାନେ ତ ଭିଡିଓରେ ଦେଖିଲେ ରାବଣ ଆର୍ ସୀତା କେନ୍ ପ୍ରକାର ନୁଡା ଘଷାରେ ବିଜି ଅଛନ୍। ଆର୍ ଆପଣ ମାନେ ଭାବୁଥିବେ ରାମ କି ଗଲା ବୋଲି, ଆର୍ କେନ୍ ଯିବା ଆଜ୍ଞା ମାନେ, ସୀତା ରାବଣ ମାନେ ପଲେଇ ଆଇଲା ଯେ ଆମର ମନ ନାଇଁ ବୁଝୁଛେ, କେନ୍ ପ୍ରକାର ନାଇଁ ବୁଝୁଛେ ଯେ ଆପଣ ମାନେ ଟିକେ ଭିଡିଓ ଦେଖି ନଉନ୍। ମୁଇଁ କାଁ କର୍ମି ଧନ, ମୋର୍ ତ ନାଇଁ ବୁଝୁଛେ ମନ, ତତେ କେନ୍ତା ପାରମି ଭୁଲି। ଭିଡିଓ ଦେଖିଲେ ଆଜ୍ଞା ମାନେ, ତ ରାମର ମନ କାଁଥି ଲାଗି ନି ବୁଝବାର ଜାନିଛ କେଁ? ଆରେ ରାବଣ ଆରୁ ସୀତା ନୁଡା ଘଷା ବିଜି ଅଛନ୍ ଯେ ରାମର ମନ ନି ବୁଝୁଛେ। ତ ଇ ବାବଦେ ସୀତା କାଣା କହୁଛନ୍, ଆପଣ ମାନେ ଟିକେ ଦେଖି ନଉନ୍। ମୋର୍ ତ ପିନ୍ଧାନି ସରିଗଲା ନା ଗୋ, ପରାତେ ଆଇବେ ଖାଲି। ତ ଭିଡିଓ ଦେଖିଲେ ଆଜ୍ଞା ମାନେ, ତ ସୀତା ସିଧାସଳଖ କହିଦେଲେ ଯେ ତାକର ପିନ୍ଧାନିଟା ଠିକ ହେଇଗଲା, ସେଥିର୍ ଲାଗି ରାମର ମନଟା ନାଇଁ ବୁଝୁଥେ। ଇ ଲୋକମାନକେ ଲାଜ ଲାଗବାର କଥା ଯେ ଭଗବାନର ଗେଟଅପରେ ଥାଇ କରି ଇ ଭଳିଆ କାମ କରୁଛନ୍। ତାକର ଗୁରୁକେ ଟିକେ ଲାଜ ଲାଗବାର କଥା ଯେ ଇ ଭଳିଆ ଖରାପ କାମ ଶିଖୁଛନ୍। ଆର୍ ଇନୁ ଜଣା ପଡୁଛେ ଯେ ତାକର ଗୁରୁଟା କେନ୍ତା ଥିବା ଯେ। ଆର୍ ତମେ ଯଦି ଆଗକେ ରାମଲୀଳା କରବାର ଅଛି ବୋଇଲେ ଇ ଭଳିଆ ଖରାପ କାମକେ ବନ୍ଦ କର। କାଁଥି ଲାଗି ବୋଇଲେ ଆମର ଧର୍ମ ବଦନାମ ହଉଛେ ଆର୍ ଆମର ତାର ସାଙ୍ଗେ ରାମଲୀଳା ବି ବଦନାମ ହଉଛେ। ତମେ ମାନେ ଯଦି ରାମଲୀଳା ଗୁଟେ ଧନ୍ଦା ଭାବି କରି ପଇସା କମାଇବା ଚାହୁଁଛ ବୋଇଲେ ଇ ଜିନିଷଟା ବନ୍ଦ କରିଦିଅ। କାଁଥି ଲାଗି ବୋଇଲେ ଆମର ଧର୍ମଟା ନଷ୍ଟ ହଉଛେ ଆରୁ ତାର ସାଙ୍ଗେ ଆମର ଭଗବାନ ନାଁଟା ଅପମାନ ହଉଛେ। ଆର୍ ତମେ ମାନେ ଯଦି ନାଁ କମାବାର ଅଛି ବୋଇଲେ ଇ ଦିଦିର ଭଳିଆ ନାଁ କମ। କାଁଥି ଲାଗି ବୋଇଲେ ଇ ଦିଦି ଦେଖ କେତେ କଷ୍ଟ କରି କରି ତାକର ଗାଁ ଇଜ୍ଜତ ରଖୁଛ, ତାକର ମା ବୁଆର ଇଜ୍ଜତ ରଖୁଛ। ଆପଣ ମାନେ ଟିକେ ଭିଡିଓ ଦେଖି ନଉନ୍। କେତେ ଖୁସି ଅଛେ ମା, ଟିକେ କହ। ଖୁସି ଲାଗୁଛେ। ପ୍ରାଉଡ ଲାଗୁଛେ ତ? କେତେ ଖୁସି ଲାଗୁଛେ। ଭିଡିଓ ଦେଖିଲେ ଦିଦି କେନ୍ ପ୍ରକାର ମେହନତ କରି କରି ତାକର ମା ବୁଆକେ ଖୁସି ନ ରଖିଛନ୍ ଯେ, ହେନ୍ତା ବୋଲି ଆପଣ ମାନେ ବି ଆପଣ ମାନର ମା ବୁଆକେ ଖୁସି ରଖି ପାରବେ। ଆପଣ ମାନେ ଆଗୁ ଦେଖୁଥିବେ ରାମଲୀଳା ପାର୍ଟି ଯେନ୍ ଆଗୁ କରୁଥିଲେ, ଭଲସେ ଆଉଥିଲେ ଆର୍ ଭଲସେ ଯାଉଥିଲେ ଆର୍ କିଛି ଖରାପ କାମ ନାଇଁ କରୁଥିଲେ। ହେଲେ ଝିଅ ମାନେ ଯେନ୍ ରାମଲୀଳା କରୁଛନ୍, କେନ୍ ଭଳିଆ ରକମ ହଉଛନ୍ ଯେ ଆପଣ ମାନେ ସେ ଭିଡିଓ ଟିକେ ଦେଖି ନଉନ୍। ଆର୍ ଆମର ଲକ୍ଷ୍ମଣ ଆଜ୍ଞା କାଣା ପଚରନ୍ କହୁନ୍ ଆଜ୍ଞା। ମତେ ବହୁତ ଖୁସି ଲାଗୁଛେ। ଦେଖିଲେ ଆଜ୍ଞା ମାନେ, କେନ୍ ଭଳିଆ ରାସ୍ତା ମଝାମଝି ଗାଡ଼ି ଅଟକେଇ ଦେଇ କରି ଭିଡିଓ ବନେଇ କରି ରକମ ହଉଛେ ଯେ, ଆପଣ ମାନେ ଭାବୁଥିବେ ଯେ କାଁଥିର୍ ଲାଗି ଭିଡିଓ ବନଉଛୁ ବୋଲି। ଆପଣ ମାନେ ଭଲ ଭାବେ ଟିକେ ଦେଖି ନଉନ୍, ତାକର କପାଲ ମାନେ କେନ୍ ଭଳିଆ ତିଲକ କାଟା ହେଇଛେ ଆର୍ କେନ୍ ଭଳିଆ ରକମ ହଉଛନ୍ ଯେ, ଆର୍ ଇ ଲୋକମାନକେ ଲାଜ ଲାଗବାର କଥା ଯେ ଆମର ଭଗବାନ ନାଁକେ ଅପମାନ କରୁଛନ୍ ଇ ଲୋକ। ତ ଆଜ୍ଞା ମାନେ, ଆମର ଭଗବାନ ନାଁକେ ଅପମାନ କଲେ, ଆର୍ ଗୁଟେ ଅଛି ରାମ ଆଜ୍ଞା ମାନେ, ଯେନ୍ ପ୍ରକାର ଭୁରକୁଟି ହଉଛେ ଯେ ଆପଣ ମାନେ ବି ଚମକି ଯିବେ। ତ ସେ ଭିଡିଓ ଟିକେ ଆପଣ ମାନେ ଦେଖି ନଉନ୍। तेरा लहंगा हुआ बड़ा महंगा, मैं चुनरी ले आया। ଦେଖିଲେ ଆଜ୍ଞା ମାନେ, କେନ୍ ପ୍ରକାର ଲେହେଙ୍ଗା ମେହେଙ୍ଗା କରିଛେ, ଆର୍ ଇ ଲୋକ ମାନେ ହିଁ ଆମର ରାମ ଭଗବାନକେ ଅପମାନ କରୁଛନ୍। ଆର୍ ତମେ ଯଦି ଭାଇରାଲ ହବାର ଅଛି ବୋଇଲେ ଇ ଦାଦା ମାନର ଭଳିଆ ଭିଡିଓ ବନେଇ କରି ଭଗବାନ ନାଁକେ ଧରି କରି ଭିଡିଓ ବନାଅ ଆରୁ ଭାଇରାଲ ହୁଅ। ଭିଡିଓ ଦେଖଲ ତ, ଏଇ ଭଳିଆ ଭାଇରାଲ ହୁଅ ଆର୍ ପଇସା କମାଅ। ଏଇ ଭିଡିଓ ବନାବାର ଉଦ୍ଦେଶ୍ୟଟା ହଉଛେ ଆଜ୍ଞା ମାନେ, ଯେନ୍ ମାନେ ଭଗବାନର କଷ୍ଟ୍ୟୁମରେ ଥାଇ କରି ଭଳିଆ ରିଲ ବନଉଛ ତ ଦୟା ପୂର୍ବକ କରି କରି ନାଇଁ ବନ। ସେଥିର୍ ଲାଗି ଭିଡିଓଟା ଆମେ ବନେଇଥିଲି। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବା ଆର୍ ସେୟାର କରବା, ସବସ୍କ୍ରାଇବ ଗୁଟେ ବଢ଼େଇ ଦେବା।